ଲୋଇସିଙ୍ଗା କୁଟେନପାଲି ସମଲେଶ୍ୱରୀ ପୂଜାରେ ଟିଙ୍କୁ ଟୁଙ୍ଗାଲ ମିଲି ଆସିଥିଲେ। ଇଠାନେ ଏତ୍କି ଭିଡ଼ ଥିଲେ, ପୁଲିସ ବି କଣ୍ଟ୍ରୋଲ କରି ନି ପାରୁଥାଇ। ତ ହେଲୋ ଗାଇଜ୍, ଜୟ ମା ସମଲେଇ। ଆଜି ହଉଛେ ଲୋଇସିଙ୍ଗାର କୁଟେନପାଲିରେ ସମଲେଶ୍ୱରୀ ପୂଜା। ତ ଆମେ ଦେଖବାର୍ ଲାଗି ପଲେଇ ଆସୁଁ। ଆର୍ ଇନ ବହୁତ ଭିଡ଼ ଥିସନ୍। ପ୍ରଥମେ ଆମେ ମା'ଙ୍କର ଦର୍ଶନ କରବାର୍ ଲାଗି ପଲେଇ ଆସୁଁ। ଆଉ ଫିର୍ ଆମେ ମା ସମଲେଶ୍ୱରୀଙ୍କର ଦର୍ଶନ କରି ସାରଲା ପରେ ପଲେଇ ଆସୁଁ ଫାଇନାଲି ଦଣ୍ଡ ଦେଖବାର୍ ଲାଗି। ଇନ ତ ବହୁତ ସାରା ଭିଡ଼ ଥିସନ୍, ତ ଅର୍କେଷ୍ଟ୍ରା ଦେଖବାର୍ ଲାଗି ପଲେଇ ଆସୁଁ। ଆଉ ଇନ ତମେ କ୍ରାଉଡ୍ ଦେଖି ପାରୁଥିବ ଭାଇ, ଦଣ୍ଡ କାଣା, ଦଣ୍ଡ ନୁ ତ ଇନ ଟ୍ରିପଲ ଭିଡ଼ ଅଛନ୍। ଆଉ ଇନ ଫାଇନାଲି ଅର୍କେଷ୍ଟ୍ରା ବି ଷ୍ଟାର୍ଟ ହେଇଯାସି। ଆଉ ଫିର୍ ମିଲି ଏଣ୍ଡ ଟିଙ୍କୁ ଟୁଙ୍ଗାଲ ବି ପଲେଇ ଆସନ୍। କି ଏତ୍କି ଭିଡ଼ ହେବେ ବୋଲି, ଲେକିନ୍ ବହୁତ ଭିଡ଼ ଅଛନ୍, ବହୁତ ଖୁସି ଲାଗୁଛେ। କାହିଁ ଯାଇଥିଲୁ କଥା? ସମ୍ମାନ ନାଇଁ ଦିଆର, ପୁରା ପିଟି ପିଟି ସାରି ଦେଲି ପୁରା। କାହିଁ ଯାଇଥିଲି? ହଁ। ଅଫିସ ଯାଇଥିଲି। କେନ୍ ଅଫିସ? ମଦ ଭାଟି। ତୋର ଦିହେ ପରେ ଇଜ୍ଜତ ନାଇଁ ନ ରେ, କଡ଼ଛୁଆ କାଏ ବୁଲୁଛୁ ମଦ ଭାଟି ନ। ଆଉ ଫିର୍ ଆମେ ଇମାନଙ୍କର ପ୍ରୋଗ୍ରାମ ଟିକେ ଦେଖି ସାରଲା ପରେ ପଲେଇ ଆସୁଁ ଇଆଡ଼େ ପଇସା ଖେଲୁଛନ୍ ଟାଇମ୍ ପାସ୍ କରବାର୍ ଲାଗି। ଆର୍ ଆମକୁ ଫିର୍ ଇନ ହେଇଆସି ରେଟ୍, ତ ଆମେ ଚିକେନ ଟିକେ ନେଇକି ଢାବାରେ ଖାଇବାର ପ୍ଲାନ୍ କରସୁଁ। ଆର୍ ଫାଇନାଲି ଢାବାରେ ଆମର ଚିକେନ ବି ରେଡି ହେଇଆସି। ଫିର୍ ଇନ ଆମେ ଚିକେନ ଭାତ ଖାଇକି ଆମେ ପଲେଇ ଆସୁଁ ସ୍ପ୍ରାଇଟ୍ ଟିକେ ପିଇ ଘରକେ। ତ ଆଜି ଭ୍ଲଗ ଭଲ ଲାଗଲା ଫଲୋ ଆଣ୍ଡ ସବସ୍କ୍ରାଇବ୍ କରିକି ଯାଅ ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି। ମିଲମା ଫିର୍ ନେକ୍ସଟ ଭିଡ଼ିଓରେ।